ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆଉ ମୁଇଁ ବି ଇନେ, ଆମେ ବି ସମସ୍ତେ ବି ଇନେ ଭଲରେ ଅଛୁଁ। ଆଉ ଆଏଜ୍ ହେଲା ସାବିତ୍ରୀ ବ୍ରତ, ଯାହା ଆମେ ଗାଁର ବହମାନେ ସମସ୍ତେ ଆଏଜ୍ ଉପାସ କରିଛୁଁ। ଆମର୍ ଗାଁ ଥି କେନ୍ତା କେନ୍ତା ଉପାସ କରସୁଁ ଯେ ଆପଣମାନଙ୍କୁ ଆଏଜ୍ ଦେଖାବି। ଆଉ ଆପଣମାନେ, ଆପଣ କେନ୍ତା କେନ୍ତା ଉପାସ କରସନ୍ ଯେ ଆପଣ ବି କମେଣ୍ଟ କରିକି ମତେ ବତାବେ। ଫେର୍ ଚାଲୁନ୍, କେନ୍ତା ଉପାସ କରିଛୁଁ, କେନ୍ତା ପୂଜା ପାଠ କରିଛୁଁ ଯେ ମୁଇଁ ଦେଖାବି। ଇଟା ସକାଲୁ ବୁତା କାମ୍ ସବୁ ସରଲା। ବନ୍ଧା ଯତ୍ରା ଯାହା ଅଛି, ଉପାସ ଭାଟେ କଲେ ତ କେତେ ସଫା ସୁତର୍ କରା ଲାଗ୍ସି। ଆଉ ଇଟା ବୁତା କାମ୍ ସବୁ ସରଲା, ଆଉ ଗାଧି ପୋଡ଼ି ଆସିକିରି ଇଟା ପୂଜା ରନ୍ଧା ବଢ଼ା ସରଲା, ଆଉ ଇଟା ପୂଜା ସରାଜାମକେ କରସିଁ ବୋଇଲି। ଇଟା ଚକେନ୍ ପତର୍ ସବୁ ଟିପି ଟୁପା ସାଇଲି, ଆଉ ଇଟା ଯାହା ଅଛି ସବୁ କଲସ୍, ଜାଗର୍, ଚାଉଲ୍, କେତେ ଜିନିଷ୍ ଲାଗ୍ସି, ବହୁତ୍ ଜିନିଷ୍, ଇଟା ସବୁ ଜୁଗରେ ଜୁଗରା ଦେଲି। ଇଟା ପଦମ୍ ଫୁଲ୍ ଦେଖୁନ୍, ଆମର୍ ବାବୁ କେତେ ପଦମ୍ ଫୁଲ୍ଟେ ଆନିଥିଲା। ଆମର୍ କଣ୍ଟାଥି ବନ୍ଧେ ବହୁତ୍ଟେ ପଦମ୍ ଫୁଲ୍ ହେଇଛେ। ଆଉ ଇଟା ଲକଡାଉନ୍ ଟାଇମ୍ ତ ବେଶୀ ଫଲ୍ ମୂଲ୍ ମିଲବାର୍ ନି, ଯେନ୍ଟା ମିଲଲା ବି ସେଟା ଥି କାମ୍ ଚଲାଲୁ। ଆଉ ଇଟା ସବୁ ଟିକେ ଟିକେ ସବୁ କାଟି କୁଟା କରି ସାତ୍ଟା ଚକେନ୍ଥି ଇଟା ବାଢ଼ି ଦେଲିନ। ଆଉ ଇଟା ମୁଇଁ ମୋର୍ ସଜ୍ ସୁଜା ହେଲି। ମୋର୍ ଶାଢ଼ୀଟା କେନ୍ତା ଦିଶୁଛେ ଯେ ଦେଖୁନ୍। ଏଟା ଚୁଡ଼ି ପିନ୍ଧି ପକାଲି। ମିଲି ଆମର୍ ଇଟା ସବୁ ସଜ୍ କରି ଦଉଛେ। ମାଲିଟେ ବି ପିନ୍ଧି ପକାଲି ଟିକେ ବାଗି। ଏଇଟା ଦେଖୁନ୍, ବର୍ଷକ ଥରେ ତ ଅଏଲତାର କିଏ ଜହ ମାଖୁଛେ। ଏଟା ଅଏଲତା ଟିକେ ମାଖି ପକାଲି। ଆଉ ଆମର୍ ଘର୍ କେନ୍ତା ଫାଟି ଯାଇଛେ ଦେଖୁନ୍। ଏଟା ମିଲି ଆମର୍ ଟିକେ ଚେଚେମେରୁ ମଖେଇ ଦେଇଥିଲା, ଏଇଟା ଭଲ୍ କରି ଏଟା ମାଖିଛେଁ। ଝୁଟିଆ ଶାଢ଼ୀ ବି ପିନ୍ଧି ପକାଲି ଅଲଗାଟେ। ଆଉ ଏଇଟା ବାହାରଲି ପୂଜା କରି। ସଭେ ପଲେଇ ଯାଇଥିଲେ ନା। ମିଲିକେ ଆମର୍ ରେକର୍ଡିଂ ଟିକେ କରିଦେ ବୋଇଲି ବେଲେ ଏଇଟା କରିଦଉଛେ। ଆଉ ଏଇଟା ସଭେ ପଲେଇ ଯାଇଥିଲେ ନା, ମୁଇଁ ଏଇଟା ଯାଉଛେଁ ମନ୍ଦିର୍ ନେ, ଆମର୍ ଏଇଟା ପୂଜା କରମୁ। ଦେଖୁନ୍ ଆମର୍ ମନ୍ଦିର୍, ଏଇଟା ସଭେ ବସିଗଲେନ ପୂଜା କରବାର୍ ଲାଗି। ଏଇଟା ମୁଇଁ ଫିର୍ ମୂଲ୍ ନି କରିଦେନା ଯେ ଏଇଟା ମୂଲ୍ କରୁଛନ୍। ଏଇଟା ଦେଖୁନ୍ କେତେ ଯାହା ଗାଁ ଏ ଲକଡାଉନରେ ବେଶୀ ତ ନି କରି ହେବାଟା ଯେ, ଆଉ ବହୁତ ଭିଡ଼୍ ହେସୁଁ ଅଲଗା ବର୍ଷ, ଏସୁ କମ୍ ଅଛୁଁ। ସଭେ ଭାଗ୍ ଭାଗ୍ ହେଇଗଲେ ଇ କରୋନା ଲାଗି ବୋଲି। ଏ ଦେଖୁନ୍ ପଦମ୍ ଫୁଲ୍ କେତେ ସୁନ୍ଦର୍ ଦିଶୁଛେ। ପଦମ୍ ଫୁଲ୍ ଗୁଟେ ମହାପୁରୁକେ ମଖେଇଦେଲି। ଏଟା ଦେଖୁନ୍, ସକାଲୁ ଆମେ ମନ୍ଦିର୍ ସବୁ ଧୁଇ ଧୁଆ ଦେଇଥିଲେ ନ, ଆଉ ବାକି ମାନେ କିଏ କିଏ ଅଞ୍ଜେ। ଏଟା ବର୍ ପିପଲ୍ ଆମର୍ ଇନେ ସଜ୍ ନିନ ପୂଜା କରବାର୍ ଲାଗି, ହେଥିର୍ ଲାଗି ଗୁଟେ ଗମଲା ଗୁଟେ ଥି ବର୍ ପିପଲ୍ ଜଗାଲା ହେଇଛେ ବେଲେ ବର୍ ଗଛ, ପିପଲ୍ ଗଛ୍, ସେଟା ଆନିଛୁଁ, ଆଇନେ ଥୁଇକିରି ପୂଜା କରୁଛୁଁ। ଆଉ ଆମର୍ ଦେଖଲି ତ ଭଗବାନଙ୍କର୍ ମନ୍ଦିର୍ ଭିତର୍ଟା, ଗମ୍ଭୀରା ଭିତର୍ କେନ୍ତା ଦିଶୁଛେ ଯେ, କେତେ ସୁନ୍ଦର୍ ଦେଖା ଯାଉଛେ। ଭଗବାନ ବସିଛନ୍, କାଲିଆ ଠାକୁର। ଆଉ ଇଟା ଆମେ ପୂଜା କରୁଛୁଁ। ଦେଖୁନ୍ କେନ୍ତା କେନ୍ତା ଆମେ ପୂଜା କରସୁଁ ଯେ। ଇଟା ସମସ୍ତଙ୍କର୍ ଚାଉଲ୍ ଉଖୁରିକିରି ଆମେ ଆଗ ଭଗବାନଙ୍କର୍ ନାଁ ଥି ଥାପସୁଁ ଆଉ ଇନେ ଆମେ ପୂଜା କରସୁଁ। ଦେଖୁନ୍ ଇଟା କେନ୍ତା ପୂଜା କରୁଛନ୍ ସଭେ ଯାକି। ମୁଇଁ ମିଲିକେ କହେଲି ଯେ ଇଟା ସଭେ ବାକି ମାନେ ୟୁଟ୍ୟୁବ୍ ଥୁ ଆଇବେ ନି ଆଇବେ, ବାକି ମାନଙ୍କୁ ଜହ ନି ଉଠାବୁ ବୋଇଲି। ସଭେ ଆସବାର୍ କେ ଟିକେ ନି ଚାହନ୍। ଇଟା ସଭେ ପୂଜା କରୁଛନ୍। ଦେଖୁନ୍, ଆପଣମାନଙ୍କର୍ ଆଡ଼େ କେନ୍ତା କେନ୍ତା ପୂଜା କରସନ୍ ବତାବେ। ଆମର୍ ଆଡ଼େ ତ ଏନ୍ତା ପୂଜା କରସୁଁ ଆମେ। କେନ୍ତା ପୂଜା କରୁଛନ୍ ସଭେ ଯାକେ। ଇଟା ବର୍ ପିପଲ୍ ଗମଲା ଥି ଜଗେଇଛୁଁ। ଇଟା ଆଲତି ଦେଲେ, ଇଟା ପୂଜାରୀ ଅନ୍ ପୂଜା କରୁଛନ୍। ଏ ନିନି ଛୁଆ ଦେଖୁନ୍ କେନ୍ତା ଘଣ୍ଟ ଧରି ଧରିକି କେନ୍ତା ପଛ୍ ପଛ୍ ବୁଲୁଛନ୍ ଯେ। ଛୁଆମାନେ ନି ଥିଲେ ପୂଜା ସବୁ ଜିନିଷଟା ନ ପୂଜା ଲେଖେ ନି ଲାଗେନି। ଛୁଆ ପୁତା କରି ସଭେ ଥିଲେ ଭଲ୍ ଲାଗ୍ସି। ଇଟା ଦେଖୁନ୍, ବେଢ଼ା ବୁଲୁଛୁଁ, ମନ୍ଦିର ଭାଉଁରେ ବେଢ଼ା ବୁଲସୁଁ। ସାତ୍ ଭାଉଁର୍, ସାତ୍ ଭାଉଁର୍ ଇଟା ବୁଲସୁଁ। ଆଉ ଥରେ ବୁଲି ସାରଲେ ଆସିକିରି ନିଜର୍ ଯେନ୍ ହଲ୍ଦିର ଆମେ ଗୋଲ୍ ଗୋଲ୍ଟା ବନେଇଥିସୁଁ, ସେଟା ଜିଉଁଛି କୁହାଯାଏସି, ସେଟାକେ ପୂଜା କରସୁଁ। ଇଟା ଦେଖୁନ୍, ସାତ୍ ଭାଉଁର୍ ବୁଲୁଛୁଁ ସଭେ ଯାକେ। ଆର୍ ନିଜର୍ ନିଜର୍ ଜିଉଁଛିକେ ଏଟା ପୂଜା କରୁଛୁଁ। କେତେ ସୁନ୍ଦର୍ ଦେଖାଯାଉଛେ ମନ୍ଦିରଟା ଦେଖୁନ୍। ମୋର୍ ଟଏଁଟଟା ବସି ଯାଇଛେ ଫ୍ରେଣ୍ଡ। ଭଲ୍ ନି ଲାଗ୍ବା। ସକାଲ୍ ବେଲେ ତ କୁଦି ନଦି କରି ବୁତା କରିଦେଲି, କିଛି ନି ଲାଗ୍ଲା। ବେଲୁ ବେଲେ ଟିକେ ଭଲ୍ ନି ଲାଗ୍ବା, ମୁଡ଼ଟା ଦୁଖାଲା ଦୁଖାଲା ଲାଗୁଛେ। ସମସ୍ତେ ନୂଆ ନୂଆ ଶାଢ଼ୀମାନ ପିନ୍ଧଛନ୍, ଯାହା ଯେତ୍କିରି ହେଲା। ଦେଖ ସମସ୍ତେ। ତ ଇଟା ଥିଲା ଆମେ କେନ୍ତା କେନ୍ତା ଆମର୍ ଗାଁ ଥି ପୂଜା କରସୁଁ ଯେ ଇଟା ଆମେ ପୂଜା କଲୁଁ। ଆଉ ଯେନ୍ତା ଯେନ୍ତା କଲୁଁ ତ ଆପଣମାନେ ଦେଖିଲେ। ଆଉ ଆପଣମାନଙ୍କର୍ ଗାଁ ଥି କେନ୍ତା କେନ୍ତା କରସନ୍ ଯେ କମେଣ୍ଟ କରିକିରି ଦେଖାବେ ଆଉ ବତାବେ। ଆଉ ମୋର୍ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ହେଲେ ଲାଇକ୍ କରିଦେବେ। ଆଉ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଲାଲ୍ ବଟନ୍‌କେ ଜାକିକିରି ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ ବେଲ୍ ଆଇକନ୍‌ଟା ସେଟା ଦବେଇ ଦେବେ ବେଲେ ଯେନ୍ ଭିଡିଓମାନ ମୁଇଁ ନୂଆ ନୂଆ ଭିଡିଓମାନ ଛାଡ଼ବି ସେଟା ଆପଣମାନଙ୍କର୍ ନିକେ ଆଗରୁ ପହଞ୍ଚିଯିବା। ଆଉ ଆପଣମାନଙ୍କର୍ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ନିକେ ସେୟାର କରିଦେବେ। ଆଉ ଏତ୍କି ଥି ଆଜ୍ ମୋର୍ ଭିଡିଓଟା ଏଣ୍ଡ କରୁଛେଁ। ବାଏ।